ନମସ୍କାର ସାଙ୍ଗମାନେ, ଆମର ଆଉ ଗୁଟେ ମିନି ଭ୍ଲଗ୍‌କେ ଆପଣମାନକେ ସ୍ୱାଗତ। ତ ଗୁରୁବାର ଲାଗି ଚାଲ ଫୁଲ୍ ଫୁଲା ଟିକେ ତୁଲିନେମା ସବୁ, ଯେନ୍ତାକି ଫୁଲ୍, ଦୁବ୍ ଲଟା ସବୁ ରେଡ଼ି କରି କରି ରଖମା, ତ କାଲକେ ତାପରେ ପୂଜା ହେବା। ଦେଖ, ଆମେ ସବୁ ଆମର ବାରି ପୁରା ତୁଲି ତୁଲା ସାରଲୁନ। ତାରପରେ ତ ମୁଇଁ ଝୁଟି ଝୁଟାରେ ଫୁଲ୍ ନି ରାତିରେ ଭିଡ଼ିଓ କରିନ, ଏଟା ସକାଲୁ କେନ୍ତା ଦେଖ ମୋର ଝୁଟି ମସ୍ତ ଦିଶୁଛେ। ଆର୍ ସନ୍ଧ୍ୟା ଟାଇମ୍‌ରେ ଉଦା ବି ଥିସି ବେଲେ ଜଣା ବି ନି ପଡ଼େ, ଆର ନେକ୍ସଟ ଡେରେ ବହୁତ ସୁନ୍ଦର ଲାଗ୍ସି। କେନ୍ତା ମସ୍ତ କିନା କାଟିଛେ ଦେଖୁନ୍, କେନ୍ତା ଲାଗବେ କହେବେ। ତାରପରେ ପୁରା ବାହାରେ ଖାଲି ବଡ଼ ଆକାରରେ କାଟିଛେନ୍, ଭିତରେ ସାନ୍ ସାନ୍ କାଟଲେ ବି ଭଲ୍ ଲାଗତା ଯେ, ଫିର୍ ମାଡ଼ି ହେଇଯାଏସି, ଫିର୍ ଉଦା ଥିବା ବେଲେ ତ ଜଲ୍ଦି ଶୁଖେନି, ତ ସେଥିର୍ଲାଗି ଭିତରେ ଖାଲି ଲକ୍ଷ୍ମୀ ମାଙ୍କର ପାଦରେ କଟା ହେଇଛେ। ମାମୁଁ। ବାବୁ, ଏଇଟା କାଣା ଖାଇବୁ ରେ? ଧନ? ମାମ୍ କେଁ? ତାରପରେ ଆଜିକା ହେଇଥିଲା ଅରୁଆ ଭାତ୍, ତାରପରେ ଏଟା ପୋଟଲ ବାଇଗଣ ଚିପ୍ସ, ପୁରୀ, ତାପରେ ଡାଲି, ଏଇଟା ମୂଲା ଶାଗ୍, ପନିର ମିକ୍ସ ତରକାରୀ ଆଉ ଗୁଟେ ନୁନ୍ ଝୋଲ୍ ଟିକେ କରିଥିନି। ତାରପରେ କେନ୍ତା ମଙ୍କି ମାନେ କେନ୍ତା ଆସିଛନ୍ ଦେଖ, ଆମର୍ ଘର୍ ପାଖ୍‌କେ ବୁଲୁଛନ୍ ନ ସମସ୍ତେ, ଏବେ ଏଇଟା ଅଛନ୍ ନ। ମୋର ମିନି ଭ୍ଲଗ୍‌ଟି ଏଇଠି ଏଣ୍ଡ କରୁଛି। ନମସ୍କାର।